ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍, ଆଜି ଫୁଲକୁବି ଅଛେ, ଫୁଲକୁବିରେ ପକୋଡ଼ା କର୍ମା। ଦେଖୁନ୍, ଏଟା ଫୁଲକୁବି ଗୁଟେ ରଖିଛେଁ। ଆମେ ଦୁଇ ଲୋକ୍ ହେଇଯିବା ଆମକୁ, ବେଶୀ ବଡ଼ଟେ ନାଇଁନ। ଏଟା ଦେଖିଲି ପୋକ୍ ପୁକା ନାଇଁନ ଏଟାରେ। ଆଉ ଯେତ୍କି ଆନିଥିଲେ ପୋକ୍ ପୁକା ନାଇଁନ, ତଥାପି ଦେଖି ଦେଖି କାଟୁଛେଁ ଏଟା। ହେଲେ ଉଷ ତ ଆଜିକାଲି ଯେତ୍କି ମାରୁଛନ୍, ପୋକ୍ କାଣା ରହେବା, ମଣିଷମାନଙ୍କୁ ବେମାର୍ କରିଦେବା। ଦେଖୁନ୍, ଏଟା ସବୁକେ ଦେଖିକିରି ବାଛି ବୁଛାକି କାଟିଦେଲି ଆଉ ଧୁଇ ଦଉଛେଁ ଭଲକି ଟିକେ। ଗରମ ପାଣିରେ ପକେଇବାର କଥା ଯେ ଗୁଟେ ସିଟି ମରେଇ ଦଉଛେଁ। କାଏଁ ତାର ଯେତ୍କି ପୋକ ରୋଗ ଲାଗି ମାରୁଛନ୍ ଉଷ କିନି, ଟିକେ ଗରମ ପାଣିରେ ନାଇଁ ପକେଇଲେ ଭଲ୍ ନାଇଁ। ହେଥିଲାଗି ଗୁଟେ ସିଟି ମରେଇଦେଲି। ଆଉ ଏଟା ବେସନ୍ ଇଆଡ଼େ ଗୋଳୁଛେଁ। ହେଟା ଖାଇବା ସୋଡ଼ା ଟିକେ ଯାକର ଦେଇଦେଲି। ସାଙ୍ଗେ ସାଙ୍ଗେ କରାହଉଛି, ଟିକେ ଆଗରୁ ଫେଣ୍ଟିକି ରଖିଥିଲେ ଗରମ ତେଲ୍ ଦେଇଦେଲେ ବି ହେଇଯାଏସି। ହେଲେ ମୁଇଁ ସାଙ୍ଗେ ସାଙ୍ଗେ ଏଟା ଫେଣ୍ଟୁଛେଁ। ନୁନ୍ ଟିକେ ଦେଲି ଆଉ ଜୁଆଣି ଟିକେ ଦେଇକିରି ସୋଢ଼ା ଟିକେ ଦେଇଦେଇଛେଁ। ଦେଖୁନ୍, ଏଟା ସିଝି ଗଲାନ। ସାଙ୍ଗେ ସାଙ୍ଗେ ଅଲଗେଇକରି ହେଟା ଥଣ୍ଡା ପାଣିରେ ପକେଇ ଦଉଛେଁ। କାଏଁ ହେଲେ ବେଶୀ ସିଝି ଗଲେ ବି ଭଲ୍ ନାଇଁ ହୁଏ। ବାଧ୍ୟ ସିଝାବାର୍ ଲାଗି ହେଲେ, ନହେଲେ ନାଇଁ ସିଝେଇଲେ ବି ଭଲ୍ ହେସି। ଏଟା ସିମ୍ରେ ଏଟା ଲଗେଇ ଦେଇକିରି ସିମ୍ରେ ବସେଇଦେଲେ ଟିକେ ଟାଇମ୍ ସିଝି ଯାଏସି ଆଉ ଟେଷ୍ଟ ବି ଭଲ୍ ଲାଗ୍ସି। କିନ୍ତୁ ଆଜିକାଲି ହେଟା ତ ଆଉ କରିକି ହେନ୍ତା ଖାଇ ନାଇଁ ପାରନ୍, କାରଣ ଯେତ୍କି ସାର ଔଷଧ ଦଉଛନ୍, ସବୁ ସେ କୋବି ଭିତରେ ହିଁ ରହୁଛେ। ଆମେ ହେଥିଲାଗି ବହୁତ କମ୍ ଦିନ ଆଣିକରି ଖାଏସୁଁ। ବାରିର ପନିପରିବା ଯେତ୍କି ବାହାରସି, ଆମେ ତ ବେଶୀ ଲୁକ ନାଇଁନ, ଯେତ୍କି ବାହାରସି ଆମେ ଖାଇଦେସୁଁ। ଦେଖୁନ୍, ଏଟା ଏନ୍ତା କରି କରିଛେଁ। ଏଟା ଉଲ୍ଟେଇ ଉଲ୍ଟା କରି ଏନ୍ତା ପକୋଡ଼ା ତ ସମସ୍ତେ କରସନ୍। ମୁଇଁ କିନ୍ତୁ କିଛି ନାଇଁ ଦେଇ। ଦେଖୁନ୍, ମସଲା ମୁସଲି ନାନା ପ୍ରକାର ବହୁତ ଦେସନ୍, ମୁଇଁ କିନ୍ତୁ କିଛି ନାଇଁ ଦେଇ। ଧନିଆ ଜିରା ପାଉଡ଼ର ଦେଇଥିଲେ ବି ହେଇତା, ଖାଲି ଜୁଆଣି ଟିକେ ଦେଇଛେଁ, ଗ୍ୟାସ୍ ନାଇଁ ହେବା ବୋଲିକିରି, ଆଉ ଟିକେ ସୋଢ଼ା ଫୁଲବା ବୋଲି ଦେଇଛେଁ, ନହେଲେ ଆଉ କିଛି ନାଇଁ ଦେଇ। ନାନା ପ୍ରକାର ବେଶୀ ସାମାନ ଦେଇକି ଯେତ୍କିରେ ଭଲ୍ ଲାଗ୍ବା ସେତ୍କିରେ ଖାଇବାର୍ କଥା। ବହୁତରେ ତେଲ ମସଲା ଦେଇକିରି କିଛି, ଏକରେ ତ ତେଲ ଛଣା ଖାଏବ, ତାପରେ ନାନା ମସଲାଟା ଯେନ୍ ଛାଣି ହେଇଯିବା ତାର୍ ସାଙ୍ଗେ ଆହୁରି ଗରିଷ୍ଠ କରିଦେବା ଖାଦ୍ୟଟାକେ। ହେଥିର୍ଲାଗି ସବୁବେଳେ ତେଲ ମସଲା ମୁଇଁ ଯେତ୍କି କମ୍ରେ ଭଲ୍ ଲାଗ୍ବା ସେନ୍ତା ରନ୍ଧା ବଢ଼ାଟା ଦେଖାସି। ଦେଖୁନ୍, ଏଟା ଚାଟ୍ ମସଲା ଘରେ କରିଥିଲି, ଚାଟ୍ ମସଲା ଆଉ କଳା ଲୁଣ ଟିକେ ଯାକର୍ ଏଟା ଦେଇ ଦଉଛେଁ, ଆଉ ଦେଇଦେମି ଉପରେ ଉପରେ ଭଲ୍ ଲାଗ୍ବାର୍ ଲାଗି। ଏନ୍ତାକି ସାନି ଦେମା। ଟିକେ ଗରମ ଅଛେ ନା, ସବୁଆଡ଼େ ଲାଗିଯିବା ଟିକେ ଭଲ୍ କରି। କେନ୍ତା ଲାଗ୍ଲା ଯେ ମୋର୍ ପକୁଡ଼ି, ଦେଖୁନ୍ ଏଟା କେନ୍ତା ଲାଗ୍ଲା ଯେ କମେଣ୍ଟ କରବେ। ଠିକ୍ ଅଛେ, ରଖୁଛେଁ, ବାଏ।